ଅମକା କାମ୍ ଲାଗି ଆବେଦନ କରିଛୁଁ, ଆମର୍ ହେରାର ଗୁହାର୍ ବ୍ୟାଙ୍କର ଅଫିସର ମାନେ ଶୁନବାର୍ ନି କି ଆମକେ କିଛି ସୁବିଧା ସୁଯୋଗ କରବାର୍ ନି। ଆମେ ଯେ ଯେକରି ହଇରାଣ ହେଇଗଲୁନ ଆଜ୍ଞା, ଆମକେ ରାସ୍ତା ଟିକେ ଦେଖାମା ବୋଲିକି ଆମେ ଲୋକାଲ୍ ନା କହିପାରମା। ଆମେ ଯେନ୍ ଭାଷାରେ କଥା ହଉଛୁଁ, ଆମେ ସେ ଭାଷାରେ କହିପାରମା। ଆପଣମାନେ ଦିଦିମାନେ ବସିଛନ୍ ଭୁବନେଶ୍ୱରରେ, ଇ କାଗଜ ଆମେ ନି ବନାବାର୍, ପୁରା ଉପରନୁ ବନେଇ କରି ଆଇଛେ, ଭାରତୀୟ ରିଜର୍ଭ ବ୍ୟାଙ୍କ, ପୁରା ଓଡ଼ିଆରେ ଲେଖା ଅଛେ। ଇ କାଗଜ ମାନେ ଆମେ ପଢ଼ି ଜାନଲେ ବି ବ୍ୟାଙ୍କକେ ଧରି କରି ଯାଇକରି ବ୍ୟାଙ୍କ ଅଫିସର ଲେଖିପାରେ ଯେ ସାର୍ ଗୋଟେ ଆଇଥିଲେ ଆଜ୍ଞା, ଏ କାଗଜ ଗୋଟେ ଦେଇଛନ୍, ଆର୍ ଆମର୍ କାମ ଟିକେ କରିଦେନ ଆଜ୍ଞା ବୋଲି କହିବେ। କେନ୍ତା କରି କରବେ? ଫାର୍ଷ୍ଟ ଆପଣ ବ୍ୟାଙ୍କର ଯେନ୍ ଆମର ବିଏମ୍ ସାର୍ ଅଛନ୍, ସେନେ ଦରଖାସ୍ତ ଲେଖବେ ସାଦା କାଗଜରେ, ଆପ୍ଲିକେସନ୍ ଦରଖାସ୍ତ କରି ଲେଖି ମଗାବେ, ଆରୁ ବିଏମ୍ ସାର୍କେ ଦେଖେ ଦେବେ। ଯଦି ଆମର୍ କାମ କରିଦିଅନ୍ ଆଜ୍ଞା, ଆମର ଏତ୍କି ଦିନ ହେଲା ନା, ଆମେ ଯେ ଆସ ହେଇକରି ହଇରାଣ ହେଇଗଲା ବୋଲି ଲେଖିକରି ଦେବେ। ଯଦି ସେ 30 ଦିନ ଭିତରେ ସେ କାମକେ ନି କରୁଛେ, ଯଦି ବ୍ୟାଙ୍କର ଅଫିସର କାଗଜକେ ନି ଛିନୁଛେ ଆପଣ ଦରଖାସ୍ତକେ, ବେଲେ ଗୋଟେ କମ୍ପ୍ଲେନ୍ସ ବକ୍ସ ରହିସି, ଯେନ୍ତା କି ଡାକ ଘରେ ବାକସ ନି ରହିସି, ଚିଠି ଛପାବାରଟା, ସେନ୍ତା ଆମର ବ୍ୟାଙ୍କରେ ବି ଅଛି ବାକ୍ସ ଛପାବାରଟା। ସେ ବାକସରେ ଆମେ ଯାଇକରି ସେ ଦରଖାସ୍ତ ଆମେ ନେଇକରି ଝପାମା। ଦରଖାସ୍ତ ଝପାବାର ପୂର୍ବରୁ ସେ କାଗଜକେ ଆମେ ଜେରକ୍ସ କରି ରଖମା କିମ୍ବା ଫଟୋ କାଢ଼ି କରି ରଖମା। ସେଟା ଝପି କରି ଆମକେ 30 ଦିନ ହେଇଥିବାର ଅଛି, ଗନି ଗନି 30 ଦିନ ହେବାର ଅଛି ସେ ଅଭିଯୋଗ କରି କରି। 30 ଦିନ ହେଲା ପରେ ଆମେ ଏଇ ନମ୍ବରନେ କଲ୍ କର୍ମା। କଲ୍ କଲେ ଆମକେ ଫାଇଦା କେନ୍ଟା ମିଲବା? ଆମେ ଯେତେ ଦିନ ଧାଁ ଲେଖା ଆଇଥିମୁ, ଯା ଆସ କରିଥିମୁ ବ୍ୟାଙ୍କକେ, ତାର ପାରିଶ୍ରମିକ, ତାର ବ୍ୟାଙ୍କର ଯେନ୍ ଅଫିସର ଯେନ୍ ଦାୟିତ୍ୱରେ ଅଛେ, ତାର ଦରମା କଟି କରି ସେ ପଇସା ଆମକେ ମିଲବା। ମନେକର 8 ଦିନ କି 10 ଦିନ ଆମେ ଯେନ୍ ହଇରାଣ ହେଇଛୁଁ, ତାର ପଇସା ଆମକେ ମିଲବା। ମିଲବା। ତ ଇ ନମ୍ବରନେ ମୁଇଁ କହେଲାଟା ବି ଭୁଲ ହଉ କି ରାଇଟ୍ ବି ହଉ, ଆପଣ ଇ ନମ୍ବରନେ ପଚାରି କରି ଡିଟେଲ ବୁଝି ପାରବେ। ବିଏମ୍ ମାନକେ ଟିକେ ଦେଇଦେବେ ଯେ ସେ ବିଏମ୍ ମାନେ।